ସମଲେଇ। ସାଙ୍ଗମାନେ, ଆଶା କରୁଛେ ଆପଣ ସମସ୍ତେ ବହୁତ ଭଲସେ ଥିବେ। ତ ଚାଲୁନ୍, ଆଜିର ଭିଡିଓକେ ଷ୍ଟାର୍ଟ କର୍ମା। ତ ଦେଖୁନ୍, ମୁଇଁ ଇନୁ ବାଛୁଛେଁ କୁଲେର୍ ଶାଗ୍। ତ ଆଜି ରାନ୍ଧମା କୁଲେର୍ ଶାଗ୍। ଆଉ ଆଜି କାଣା ରାନ୍ଧୁଛେଁ ଯେ ଆପଣଙ୍କୁ ସେୟାର କରୁଛେଁ, ଶାଗ୍ ସାଙ୍ଗେ ଆଉ କାଣା ରାନ୍ଧୁଛେଁ ଯେ। ତ ଚାଲୁନ୍, ଆଜିର ଭିଡିଓକେ ଏନ୍ଜୟ କରୁନ୍। ଟିକେ ଦେଖିକରି ଏଣ୍ଡ ନି କରିଦଉନ୍, ମୁଇଁ ସେ ଯାଏଁ ଦେଖୁନ୍। ଦେଖୁନ୍, ପୁରା ଶାଗ୍ ବାଛୁଛେଁ। ସାଧା ସାଧା ଚୁଡ଼ିରେ ଝୁମକୁଛେ, ଝୁମକୁଛେ, ଆଁସୁ ଦେଖିକରି। ନାଇଁ ନାଇଁ କହେଲେ କି, ହଁ, ପୁରା। କୁଲେର୍ ଶାଗରେ କାଣା କାଣା ଦିଆହେବା, ଆପଣମାନଙ୍କୁ ଦେଖାମି। ଶାଗ୍ ଏଟା କାଁ ହେଲା? ତ ସାଙ୍ଗମାନେ, ଦେଖୁନ୍, ଏଇଟା ଇନ ପାଏନ୍ ଟିକେ ଇଟା ଗରମ୍ କରିଛେଁ। ପାଏନ୍ ଟିକେ ଗରମ୍ ହେଇ ଆସ୍ଲେ ଶାଗ୍କେ ଟିକେ ଭାପେ ବାଗି, ଟିକେ ସିଝାଲା ଟାଇପ୍ କରିଦେମା, ସିଝେଇଦେମା ଟିକେ। ବେଶୀ ଭଲ୍ ଜାନି ସିଝଉଁ, ଟିକେ ନ ସିଝାମା। ଦେଖୁନ୍, ପାଏନ୍ ଗରମ୍ ହେଇଗଲା, ଶାଗ୍କେ କାଟି କରି, ଧୁଇ କରି, ଦେଖୁନ୍, ଦେଇଛେଁ। ଆଉ ଢାବି ଦେମି, ତାପରେ ସିଝିବା। ତ ମୁଇଁ ଏନ୍ତା କରି ରାନ୍ଧସି, ଆପଣମାନେ କେନ୍ତା କରି ରାନ୍ଧସନ୍ ଯେ ଟିକେ ବତାବେ। ତ ଦେଖୁନ୍, କୁଲେର୍ ଶାଗ୍ରେ ଦେବାର୍ ଲାଗି ମୁଇଁ ବରି, କଖାର୍ ବରି ଟିକେ ଆନିଛେଁ। ଆଉ ତେଲ୍ରେ ଗରମ୍ ହେଇ ସାରିଲା ପରେ ଦେଖୁନ୍, ବରିକେ ଟିକେ ଭାଜି ଦଉଛେଁ। ଆରୁ ଶାଗ୍ ଦେଖୁନ୍, ସେପଟେ ହେନ୍ତା ଅଛେ, ପାଏନ୍ ଖେଲୁଛେ ସେନ ହେଟା। ଇ ଖରା ଦିନର୍ ଲାଗି ସେ ସାର୍ଟ ପିନ୍ଧ ବଏଲେ ନାଇଁ ବୋଲୁଛେ, ଆର୍ ସାର୍ଟ ପିନ୍ଧା ବଏଲେ କିନି ତାର୍ ଦେହ ପୁରା ବହୁତେ ଝାଲ୍ ଦେଇ ଦେଇ କରି ଖୁଜଉଛେ ତାର୍ ପଜାଡ଼୍। ସାର୍ଟ ନି ପିନ୍ଧବାର୍ ଦେଖୁନ୍। ଆଉ ଏଟା ଦେଖୁନ୍, ମନିକେ ଟିକେ ଟିକେ ପଲେଉଛେ। ତାର୍ ଭାଇ ଟିଉସନ୍ ଯାଇଛେ ପଢ଼ି ବଏଲେ ସେ ଏକଲା ବୋର୍ ହେଇଯାଉଛେ ଖେଲବାର୍ କେ। ତ ଦେଖୁନ୍, ମୁଇଁ ରାନ୍ଧୁଥିଲି ବଏଲେ ଏଟା ମୋର୍ ପାଖକେ ଟିକେ ପଲେଇଛେ। ତ ଦେଖୁନ୍, ଏଟା ବରି ଲାଲ୍ ହେଇ ଆସ୍ଲାନ, ବରିକେ ଦେଖୁନ୍ କାଢ଼ି ଦଉଛେଁ। ଆଉ ତାପରେ ଇନୁ ସୁରସୋ, ମିର୍ଚା, ପିଆଜ୍ ଦେଇକରି ତାପରେ ଶାଗ୍କେ ଖରଡ଼ିମା। ତ ଦେଖୁନ୍, ମିର୍ଚା ମୁଇଁ ଇନୁ କମ୍ ଦେଇଛେଁ, ରାଗ କରବା ବୋଲି ବେଶୀ ଦେଇନାଇଁ। ଆଉ ତାପରେ ଇନୁ ସୁରସୋ ଦେଇଛେଁ, ସୁରସୋ ଦେଇଛେଁ। ଆଉ ଦେଖୁନ୍, ତାପରେ ପିଆଜ୍ ଏଟା କାଟିକରି ରଖିଥିନି, ପିଆଜ୍ ଦେଇଛେଁ। ତ ପିଆଜ୍କେ ଦେଇଦେମା, ପିଆଜ୍ ଟିକେ ବେଶୀ ଟିକେ ହେଲେ ଭଲ୍ ଲାଗ୍ସି କୁଲେର୍ ଶାଗ୍ରେ। ତ ମୁଇଁ ତ ଏନ୍ତା କରି ରାନ୍ଧସି ସାଙ୍ଗମାନେ, ଆପଣମାନେ କେନ୍ତା ରାନ୍ଧସନ୍ ଯେ। ଆଉ ଦେଖୁନ୍, ଇନୁ ସୁରସୋ ଫୁଟିଗଲାନ, ଏବେ ଦେଇଦେମା ପିଆଜ୍ ଦେଇଦେମା, ପିଆଜ୍କେ ଲାଲ୍ କରି ଟିକେ ଭାଜିଦେମା। ଦେଖୁନ୍। ତ ସାଙ୍ଗମାନେ, ଦେଖୁନ୍, ପିଆଜ୍ ହେଇ ଆସ୍ଲା ପରେ ଏବେ ଦେଇ ଦେଇଛେଁ। ତାପରେ ଦେଖୁନ୍, ଆଉ ଏଥି ନା ଗୁରସ୍ ଟିକେ ଦେଲେ ଆଉ ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ତ ଆଜି ଗୁରସ୍ ବାଲା ନେଇ ଆସି, ଗୁରସ୍ ଟିକେ ରଖିନି କହୁଥିନି ଯେ, କୁଲେର୍ ଶାଗ୍ ଗୁରସ୍ ଟିକେ ଲଗାଲେ ବହୁତ ଭଲ୍ ଲାଗ୍ସି। ତ ଦେଖୁନ୍, ଏଟା ବରିକେ ଚୁରି କରି ପାଏନ୍ ଟିକେ ଦେଇଥିନି ବୋଲେ ବୁତି ଯାଇଥିଲା ବରିକେ। ତ ଦେଇଦେନି, ବରିକେ ଦେଇ ଦେଇଛେଁ। ତ ଦେଖୁନ୍, ଏନ ନୁନ୍ ଟିକେ ଦେଇଛେଁ। ତ ଏନ୍ତା କରି ଶାଗ୍କେ ରାନ୍ଧସନ୍। ହେଇ ବହୁତ୍ ଅଛେ, କାଁ କର୍ମା। ହେନ୍ତା ଆଉ ଖରା ଯେନ୍ ହଉଛେ ଯେ ନାଇଁ କହନା, ବହୁତ୍ ଖରା ହଉଛେ। ଶାଢ଼ୀ ପିନ୍ଧବା ଏନ୍ତା ଗରମ୍ ଲାଗୁଛେ ଯେ, ମୁଇଁ ହେଟା ଡ୍ରେସ୍ଟେ ପିନ୍ଧିଥିନି। ଆଉ ନାଇଟି ଦୁଇଟା ବଏଲ୍ ଘିନ୍ମି ବୋଲଛେଁ, ମାର୍କେଟ୍ ଟିକେ ଯାଇ ନି ପାରବା, ନି ଘିନ୍ବା। ତ ଦେଖୁନ୍, ମୋର୍ ଶାଗ୍ ହେଇ ଆସ୍ଲାନ। ଦେଖୁନ୍, କେନ୍ତା ସୁନ୍ଦର୍ ଭିଲ୍ ଦିଶୁଛେ ସାଙ୍ଗମାନେ। ତ ଇନୁ ମୁଇଁ ଦେଖୁନ୍ ଇଟା, ଆଜ୍ଞା ଚିକେନ୍ ଟିକେ ଆନିଥିଲେ, ଆଜକା ରବିବାର୍ ଏ ବୋଇଲେ କିନି, ବେଶୀ ଚିକେନ୍ ତ ଆମେ ଖାଇ ନି ପାରୁଁ, ପାଇନ ଆନିଥିଲେ ଚିକେନ୍। ଓମ୍ ଭିଲ୍ ଖାଏ ନାଇଁ, ସାଇ ଭିଲ୍ ଖାଏ ନାଇଁ ବୋଲେ କିନି। ଦେଖୁନ୍, ଇଟା ପିଆଜ୍ ଲାଲ୍ ହେଇ ସାରିଲା ପରେ ମିର୍ଚା ଗୁଣ୍ଡ ଟିକେ ଦେଖୁନ୍ ଦେଇ ଦେଇଛେଁ। ଆଉ ମିର୍ଚା ଲଗୁନ୍ ଲାଲ୍ ହେଇ ସାରିଲା ପରେ ମୁଇଁ ଇନ ଦେଖୁନ୍ ମସଲାକେ ଦେଇ ଦେଇଛେଁ। ମସଲା ଭଲସେ ସେନ୍ ଯିବା ଯାଏ, ସେନ୍ ଆସ୍ବା ଯାଏ ଟିକେ ଇନ କଷିଦେମି ମସଲାକେ। ତ ଦେଖୁନ୍, ଇନ ଚିକେନ୍ ଭିଲ୍ କେନ୍ତା କରି ମୁଇଁ ରାନ୍ଧୁଛେଁ ଯେ ଆପଣମାନଙ୍କୁ ଆରୁ ଆଗ୍କେ ଦେଖାମି। ମସଲା ଭିଲ୍ ଟିକେ ଜହ ହେଇଗଲା। ତ ଇଟା ସାଙ୍ଗମାନେ, କାଲ୍ ରବିବାରର ଭିଡ଼ିଓ ଏ। ପ୍ଲିଜ୍ ଭିଡ଼ିଓକେ ଏଣ୍ଡ ନି କରବେ, ମୁଇଁ ସେ ଯାକ ଦେଖବେ। ତ ଦେଖୁନ୍, ମସଲା ଭିଲ୍ ଇଟା କେନ୍ତା ଢାବିଦେମି ବୋଲେ ଇଟା ଟିକେ ମସଲା ଭିଲ୍ ସିଝିଯିବା। ଆଉ ଦେଖୁନ୍, ହଲ୍ଦି ଟିକେ ଭିଲ୍ ଦେଇଦେମି, ତାପରେ ଗରମ ମସଲା, ଚିକେନ୍ ମସଲା, ମିଟ୍ ମସଲା, ଏନ୍ତା କରି ସବୁ ମସଲା ମାନେ ଦେଇଦେମା, କଷିଦେମା, କଷିଦେମା। ଆଉ ଟମାଟୋ ଛୋଟ୍ଟା ଟିକେ ବାଗି ଦେମା, ଫାଲେ ଦେଲେ ଭିଲ୍ ହେସି ଚିକେନ୍ ଜାନିକରି। ଆଉ ତାପରେ ଚିକେନ୍କେ ଦେଇଦେମା। ଚିକେନ୍ ଦେଇ ସାରିଲା ପରେ କଷି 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 ତାପରେ କଷୁଥିମା ନ। ତାପରେ ନେ ପାଏନ୍ ଟିକେ ବାଗି ଦେମା। ତ ଦେଖୁନ୍, ମୁଇଁ ହେଟା ଗରମ ମସଲା ଦଉଥିନି, ମିଟ୍ ମସଲା, ଚିକେନ୍ ମସଲା ମାନେ ଏଇଟା ଇନୁ ଦଉଥିନି। ତ ହେନ୍ତା। ଆଉ କାଣା ସାଙ୍ଗମାନେ, ଡେଲି ଦିନ ତ ଭିଡ଼ିଓ ଦେଇ ନି ହେବାର୍, ତ ପ୍ଲିଜ୍ ସରି ସେଥିର୍ ଲାଗି। ତ ଆହୁରି ଆଗ୍କେ ଭଲ୍ ଭଲ୍ ଭିଡ଼ିଓ ମାନେ ଦେମା। ତ କେନ୍ ଆର୍ ବାହାର୍ ବୁଲି ଯାତ, କେହିଁ ଯାତ ଯେ ଟିକେ ଭିଲ୍ ଭଲ୍ ଲାଗତା, କେହିଁ ତ ଯାଇ ହେବାର୍ ନାଇଁ। ତ କେଭେ ଗଲେ ଆପଣମାନଙ୍କୁ ସେୟାର କରମି ସାଙ୍ଗମାନେ। ତ ଦେଖୁନ୍, ଇଟା ତ ରଥ, ଶୀତଳ ଷଷ୍ଠୀ ଗଲାନ, ରଥ ଆସ୍ବା, ରଥ ଭିଲ୍ ଦେଖି ଯିମା। ତାପରେ ଆର୍ ଭିଲ୍ ଏଥର ବାହାର୍ ଆଡ଼େ ଟିକେ ବୁଲି ଯିମୁ ବୋଲି ଭାବୁଛୁଁ, କେନ୍ତା ହେବା ଯେ କିଜାନେ ସାଙ୍ଗମାନେ। ତ ଦେଖୁନ୍, ଇନୁ ଇଟା ମସଲା ହେଇ ସାରିଲା ପରେ ଚିକେନ୍କେ ଦେଇ ଦେଇଛେଁ। ଆଉ ଇନୁ ମୁଇଁ ପାତିଆ ଇଟା ଲଗାବାର୍କେ ଭୁଲି ଯାଇଛେଁ, ଚାମୁଚରେ ଏଟା ଭାଜି ଦଉଛେଁ। ତ ଏନ୍ତା ଢାପି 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 କରି ଭାଜିମି। ଦେଖୁନ୍, ଏଟା ଦେଇ ଦେଇଛେଁ ଆର୍ ଇନୁ କଷିଦେମି। ତ ଇନୁ ଦେଖୁନ୍, ଇଟା ଖାଉଛନ୍ ସଭେ ମିଶିକରି। ଦେଖୁନ୍, ସବୁଆଡ଼େ ଇଆଡ଼େ ଗୁଚଲା, ସିଆଡ଼େ କଭର, ଏନ୍ତା ଛୁଆମାନେ ଫିକୁଛନ୍ ସାମାନ୍ ମାନେ। କେତେ ହେଲେ ବେଟବ, କାଣା ହେଲେ କର୍ମା ଯେ। ତ ସାଙ୍ଗମାନେ, ଇଟା ରାତିର ଭିଡ଼ିଓ, ଆଉ ଟାଇମ୍ ହଉଛେ 8:40 ହେଲାନ। ତ ଦେଖୁନ୍, ରାତିର ଲାଗି କାଣା କାଣା ରନ୍ଧା ହଉଛେ ଯେ। ଆଲୁ ଟିକେ ଭାଜି ଦେଇଛେଁ ଓମ୍ ସାଇ ଲାଗି ମସଲାରେ, ଆଉ ଏଇଟା ତେଲ ବସେଇଛେଁ, ଆଉ ବେଲାଟା ଅଛି, ଚିକେନ୍ ଅଛି। ତ ମୁଇଁ ତେଲ ଆଲୁ ଟିକେ ଭାଜି ଦେଇଛେଁ। ଦେଖୁନ୍, ଗରମ ବହୁତ ତୀବ୍ର ଲାଗୁଛେ। ଦେଖୁନ୍, ଝାରେ ସବୁ ଭିଜି ଭୁଜା ଯାଇଛେ। ମୁହଁ ତ ପୁରା ଦିନକ ଦୁଇଥର ତିନିଥର ଧୋଇବାର୍କେ ପଡୁଛେ, ଏନ୍ତା ଲାଗୁଛେ। ଏତେ ଗରମ, ଗରମ ପୁରା ନି କହନା। ଆଉ ଆପଣମାନଙ୍କ ଆଡ଼େ ଗରମ ଲାଗୁଛେ କି ନି, ବତାବେ କମେଣ୍ଟରେ। ଚାଲୁନ୍। ତ ଦେଖୁନ୍ ସାଙ୍ଗମାନେ, ଇଟା ଓମ୍ ଖାଉଛେ ଦାଏଲ୍ ଆଲୁ ଭଜା। ଆଉ ହେ ଦେଖୁନ୍, ରୁଷିଛେ। ଦେଖୁନ୍, ପାଏନ୍ ଗିଲାସେ ଦେଇଥିନି ଯେ ତଲେ ପକେଇଦେଲା ଯେ କହେନି ଯେ। ଦେଖୁନ୍, ରୁଷିଛେ। ସବୁବେଲେ ଖାଏଲା ବେଲକେ ପାଏନ୍ ପକାସି ସେ। ଆଉ ମୁଇଁ ଇଟା ପଖାଲ୍ ଭାତ୍ ଖାଏମି। ଦେଖୁନ୍, ସକାଲର୍ କୁଲେର୍ ଶାଗ୍ ଆନିଛେଁ, ଚିକେନ୍ ଟିକେ ଆର୍ ଆଲୁ ଭଜା, ଇଟା ମୁଇଁ ଖାଏମି। ତ ଚାଲୁନ୍ ଫିର୍ ଖାଏମା ଏବେ।